ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ମାନିନୀ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାନିନୀ ସମ୍ବଲପୁରୀ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ଖୁସିରେ ଥିବେ। ମୁଇଁ ବି ଭଲ୍ ଅଛେଁ ଆଉ ଖୁସିରେ ଅଛେଁ। ଆଉ ଖୁସିରେ ଅଛେଁ ଆଉ ମା ସମଲେଇ ଆପଣମାନଙ୍କୁ ଭଲ୍ କରି ରଖିଥନ୍ ଆଉ ଖୁସିରେ ବି ରଖିଥନ୍। ଆଉ ସମସ୍ତେ ଭଲ୍ ଥିଲେ ଆଉ ଖୁସିରେ ଥିଲେ ଭଲ୍ ଏ। ଆଉ ଇଆଡ଼େ ଲାଇଟ୍ ଫକ୍ସ ବି ପଡୁଛେ। ଆଉ ମୁଇଁ ଇଟା କନ୍ଥାପଟା କାଛିଲି, ଖରା କରୁଛେ ତ କାଛି ନେସି ଆଉ ରଖିନେମି ବଏଲି। କୁନୁଆ କମ୍ ହେଇଥିଲେ, ଉଡ଼ିଥିଲେ ତ ସେଟା ମାନେ କାଛିକରି ଚାପି ରଖିନେଲେ ଭଲ୍ ହେସି। ଆଉ ମୁଇଁ ହେଟା କାଛିଲି ଆଉ ଅଥା ଲାଗିଗଲା ବେଲେ ଇଟା ଉପରେ ଆସିକରି ବସିଛେଁ। ଆଉ କାଲି ହେଟା ଅଧା କାଛିଥିଲି ତ ସେଟା ଉପରେ ଟିକେ ଶୁଖେଇନେମି, ଖରା କରୁଛେ। ଆଉ ସେଥିର୍ଲାଗି ବୋଲିକରି ଉପରକେ ଆସିଛେଁ। ଆଉ ଇ ଭିଡିଓ ଯେନ୍‌ମାନେ ବି ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ଘଣ୍ଟି ବଟନ୍‌କେ କ୍ଲିକ୍ କରବେ ଆଉ ଅଲ୍‌କେ କ୍ଲିକ୍ କରବେ, ଯେନ୍ଥିକି ଫେର୍ ମୋର୍ ନୂଆ ନୂଆ ଭିଡିଓମାନେ ଆପଣମାନଙ୍କର୍ ନିକେ ପହଞ୍ଚି ପାରବା। ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ସାଙ୍ଗେ ସେୟାର କରବେ, ଭଲ୍ ଲାଗ୍‌ବା ବେଲେ ଲାଇକ୍‌ଟେ କରବେ। ଆଉ ଇଟା ଦେଖୁନ୍, ଆମର୍ ବାବୁ କାଣା ଖେଲୁଛେ। ଏଟା ଦିହେଁ ବାଜି ନେଲେ ଚିଆବା, ଏଟା ଦିହେଁ ବାଜି ନେଲେ ଚିଆସି। ମୁଇଁ ଖେଲି ନାଇଁ ଆନେ ହେନ୍ତାଟା। ଯାଏସିଁ, ଆଜ୍ଞା ସ୍କୁଲ୍ ଗଲେନ, ରନ୍ଧାବଢ଼ା ସାଏଲିନ। ଆଉ ଆଜିକା କାଣା ରାନ୍ଧିଛେଁ ଯେ ଫେର୍ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଯାଉଛେଁ ଉପରେ କନ୍ଥାକେ ଶୁଖେଇମି, ଶୁଖବା ଖରା କଲେ। ଆଉ ଫେର୍ ଆଗକେ କାଣା କର୍ମି, କାଣା ନି ଯେ ଆପଣମାନଙ୍କୁ କହେମି। ଆଉ ଆଜିକା ଦେଖୁନ୍, ରାପି ହେଲେ ଫେର୍ ମୋର୍ ବାଲ୍ ଏନ୍ତା, ଆଉ ନାଇଁ ରାପି ହେଲେ ବି ଏନ୍ତା ବାଲ୍ ଏ, ସବୁ ଇଟା କୁଟକୁଟି ବାଲ୍ ଦେଖୁଛୁନ୍, ଏନ୍ତା। ଜନା ନାଇଁ ଯେ ରାପି ହେଇଛେ କି ନାଇଁ ହେଇ ବୋଲିକରି। ଆଉ ମୁଇଁ ସଖାଲୁ ଲେ ରାପି ହେଲି ଆଉ ଗାଧେଇ ଯାଇଥିଲି ଆଜକା। ଆଉ ମୋର୍ ବାଲ୍ ତ ଏନ୍ତା ବାଲ୍ ଏ, ହେଥିର୍ ଲାଗି ଏନ୍ତା ହେଇଯାଏସି। ଆଉ ଯଉଁ ଫେର୍ କନ୍ଥାପଟା ଶୁଖେଇ ନେମା ଉପରେ। ଆଉ ଦେଖୁନ୍, କନ୍ଥାମାନେ ତ ଶୁଖେଇ ଆନସି। ଆଉ ଇଟା ଦେଖୁନ୍, ବାବୁ କାଣା ବାହାର କରୁଛେ। ଦେଖୁନ୍, ସବୁ ସୋଫା ମାନେ କେନ୍ତା ବେକାର ପଡ଼ିଛେ। ଦେଖୁନ୍, ସବୁ ସୋଫା ମାନେ କେନ୍ତା ବେକାର ପଡ଼ିଛେ ଦେଖୁନ୍। ଆଉ ଘର୍ ନାଇଁ ବନେଇ ସାଏଲେ ସାମାନ୍ ନାଇଁ ଘିନବାର୍ କଥା। ଆଉ ସାମାନ୍ ଘିନବ ଆଉ ଘର୍ ବନାବ ବେଲେ ସବୁ ସାମାନ୍ ମଏଲା ହେଇଯାଏସି। ଆଉ ଦେଖୁନ୍, ସବୁ ସୋଫା ବେକାର ପଡ଼ିଛେ, କେତେ ଖଟ୍ ପିଣ୍ଡା ସବୁ ବେକାର ହେଇଛେ। ତଲେ ଜାଗା ନାଇଁ ହେବାର୍ ତ ଉପରେ ସବୁ ପଡ଼ିଛେ ବେଲକେ ସବୁ ଖରାପ୍ ହେଇଗଲାନ। ଆଉ ହେଥିର୍ଲାଗି ଘର୍ ଦ୍ୱାର୍‌କେ ବନେଇକରି ଭଲ୍‌ସେଟା ହେଲେ ଜିନିଷ୍ ପତର୍ ଟିକେ ଘିନବାର୍ କଥା ଆଉ ରଖବାର୍ କଥା, ନାଇଁ ହେଲେ ସବୁ ଜିନିଷ୍ ନା ବେକାର୍ ହିଁ ହେସି। ଆଉ ଯଉଁ କନ୍ଥାପଟା ଫେର୍ ଶୁଖେଇ ନେମା ଉପରେ। କେତେ ଜିନିଷ୍ ବେକାର୍ ଗଲାନ ଦେଖୁନ୍। ଆର୍ ବାବୁ କେଁ କେଁ ଖେଲନା କେତେ ବାହାର୍ କରୁଛେ ଦେଖୁନ୍। ହେଟା କାଣା ଏଗା ବାବୁ? ଏଟା ଦେଖୁନ୍, କେତେ କନ୍ଥାପଟା ଶୁଖେଇଛେଁ ଯେ, ଆଉ ତଲେ କେତେ ଶୁଖେଇଛେଁ ଦେଖୁନ୍। ଶୁଖେଇଛେଁ। ଏଟା ଦେଖୁନ୍, ମୁଇଁ ତୁନ୍ ରାନ୍ଧମି ଯେ, ଏଟା ବେଙ୍ଗନ୍ କାଟି ସାଇଲିନ, କର୍ଲା ଶାଗ୍ ରାନ୍ଧମି, ମୁନଗା ରାନ୍ଧମି, ଆଉ ଭେଣ୍ଡି ଆଲୁ ଭାଜିମି। ଆଉ କନ୍ଥାପଟା କେତେଟି କାଛବାର୍ ଥିଲା ବେଲେ ରନ୍ଧାବଢ଼ା ସାଇଲେ ସବୁ କାଛମି ବେଲି। ଯାହାର୍ କାମ୍ ସେ କରବା ଆଉ କିଏ କରିନେବା ହେଲେ କହୁନ୍। ଆଉ ଏଟା ଦେଖୁନ୍, ସୁର୍ସୁ ବେସାର୍ ହେଟା ବାଟି ଆନଲି, ଆଉ ହେଟା ବରି ଭାଜି କରି ଦେଇନେଲି। ବରି ଭାଜି କରି ଏଟା ଦେଇକରି ଏଟା ମସଲା କଷିନେଲି, ପିଆଜ ଦେଇକରି ପାତଲ୍‌ଘଣ୍ଟା ଦେଇନେଲି। ଆଉ ପାତଲ୍‌ଘଣ୍ଟା ଟିକେ ଜହ ଦେଲେ ଭଲ୍ ଲାଗ୍‌ସି ମୁନଗା ତୁନେ, ହେଲେ ଇହାଦେ ଟିକେ ରେଟ୍ ହେଇଛେ ବେଲେ ଯେନ୍ତା କଲେ ବି ଗୁଟେ ହେଲେ କମ୍ କରବାର୍‌କେ ପଡ଼୍‌ସି। ଆଉ ଏଟା ମସଲା ଭଲ୍‌ସେ ଭାଜି ହେଇଗଲା ଦେଖୁନ୍, ଆଉ ଭଲ୍‌ସେ ଭାଜି ହେଇଗଲା। ତାପରେ ଲଗେଇ ନେବି ଏଟା, ଭୁଲ୍ ଭାଲ୍ ହେଇଥିବା ବେଲେ ମତେ କ୍ଷମା କରବେ ମୋର୍ ଭିଡିଓରେ। ଆଉ ଏଟା ମୁନଗା ଲଗେଇ ନେବେ, ସିଝେଇ କରି ମୁଇଁ ଏଟା ରଖିଥିଲି ଆଲୁ ମୁନଗା। ଆଉ ଏଟା ଦେଖୁନ୍, ବରି ବି ଲଗେଇ ନେବେ। ଆଉ ଟିକେ ମୁଇଁ ମିର୍ଚା ଟିକେ କମ୍ ଦେସି, ଆଉ ମସଲା ଆଜ୍ଞା ପସନ୍ଦ ନାଇଁ କରନ୍ ଟିକେ, ନୁନ୍ ବି ଟିକେ କମ୍ ଦେସି। ଆଉ ନୁନ୍ ନାଇଁ ଲଗେଇଥିଲେ ପଛେ ଖାଇନେବେ, ହେଲେ ନୁନ୍ ଟିକେ ଝଇ ଦେଲେ ଟିକେ ପସନ୍ଦ ନାଇଁ କରନ୍, ତ ନାଇଁ ବାନନ୍, ଯେନ୍ତାଟା ଦେଲେ ନାଇଁ ବାନନ୍। ହେଲେ ଇ ଲୋକ୍ ବି ତ ଜାନୁଛନ୍ ନି କେନ୍ତା ରାନ୍ଧ୍ମି, କେନ୍ତା କାଣା ବୋଲିକରି, ତ ହେନ୍ତା ରାନ୍ଧ୍ସୁଁ। ଆଉ ଏନ୍ତା ବରି ଦେଇକରି ରାନ୍ଧ୍ବେ, ବହୁତ ବଢ଼ିଆଁ ଲାଗ୍ସି ମୁନଗା ତୁନ୍। ଆଉ କର୍ଲା ଶାଗ୍ ଆଉ ଭେଣ୍ଡି ଭାଜିଥିଲି ବି, ହେଲେ ସବୁଦିନ ସେଟା କେତେ ଦେଖୁଥିବ, ଦିନେ ତ କର୍ଲା ଶାଗ୍ର ରେସିପି ଦେଇଥିଲି, ଆଉ ହେଥିର୍ ଲାଗି ବୋଲିକରି ମୁଇଁ ଫେର୍ ନାଇଁ ଦେଇନ। ଆଉ ମୁନଗା ଶୁଖିଯିବା ବୋଲି 2 ଦିନ କରି ରାନ୍ଧି ନେସି ବୋଇଲି, ଆଉ ରାନ୍ଧି ନେଲି। ତୁନ୍ ଶାଗ୍ ଯେତେ ରେଟ୍ ହେଇଛେ, କାଣା ହେଲେ ଘରେ ଶୁଖାବ, ରାନ୍ଧି ରୁନ୍ଧା କରି ଖାଇନେସି ବଲବ ପଛେ, ପେଟ୍କେ ଯାଉ ବଲବ। ଆଉ ଏଇଟା ମୋର୍ ମୁନଗା ତୁନ୍ ରେଡି ହେଇଗଲା। ଆଉ ଏଇଟା ଦେଖୁନ୍, ରେଡି ହେଇଗଲା କର୍ଲା ଶାଗ୍। ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଫେର୍ ନେକ୍ସଟ ଭିଡିଓରେ ଦେଖା ହେମା। ଟାଟା।